Oh my God! Hello guys, welcome to my YouTube channel. କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ। ଚାଲ ଆଜିର ବ୍ଲଗ୍ କେ ଷ୍ଟାର୍ଟ କର୍ମା। ଆଜିର ବ୍ଲଗ୍ ଥି କିଛି ଇଣ୍ଟରେଷ୍ଟିଂ କରବାର୍ ଲାଗି ଯାଉଛୁଁ, ହେଥିର୍ ଲାଗି ମୁଇଁ ଇଟା ଭିଡ଼ି ଭାଡ଼ି ହେଇକିନା ଯାଉଛେଁ। ଆଜକେ ଆମେ ଯିମୁ ଲୁଇସିଙ୍ଗାନୁ ଖଲିଆପାଲି, ଗୁଟେ ଇଣ୍ଟରେଷ୍ଟିଂ ଜର୍ଣ୍ଣି ହେବା। ଖଲିଆପାଲି କେନ ଅଛେ ନାଇଁ ଜାନି, ବୋଇଲେ ଆଗକେ ଭିଡ଼ିଓ ଥି ଦେଖ। Start our new day with a new vlog. Time ହେଇଗଲାନ 2:40, ବୋଇଲେ ଏଛେନ୍ ପ୍ୟାସେଞ୍ଜର ଆଇବା, ପ୍ୟାସେଞ୍ଜର ଥି ଆମେ ବସିକିନା ଯିମୁ। ଏଛେନ୍ ଯାଉଁ ରେଲୱେ ଷ୍ଟେସନ୍ କେ ବହୁତ ଜଲ୍ଦି। Let's go. Finally ଆମେ ପହଞ୍ଚିଗଲୁ ଲୁଇସିଙ୍ଗା ରେଲୱେ ଷ୍ଟେସନ୍ ନ। ଆଉ ଲୁଇସିଙ୍ଗା ରେଲୱେ ଷ୍ଟେସନ୍ ଇଥିର୍ ତମକେ ଦେଖଉଛେଁ, ଯେହେତୁ ଲୁଇସିଙ୍ଗା ରେଲୱେ ଷ୍ଟେସନ୍ ନ ଟ୍ରେନ୍ ବସିକରି ଯିବାର ଅଛେ ଖଲିଆପାଲି। ଖଲିଆପାଲି ତମେ ନାଇଁ ଜାନିଥିବ କେନ ଅଛେ, ଯେହେତୁ ମୁଇଁ ଆଜକା ଦେଖାମି ତମକେ। Let's go. ବହୁତ ବେର୍ ଲଟକିନୁ ଆର୍ ତାରପରେ ହେଲା ପ୍ୟାସେଞ୍ଜର। ଆମର୍ ହାଲତ ହେଇଯାଇଥିଲା ନା ବହୁତ ଖରାପ। ଟାଇମ୍ ହେଲା 3:40। ଦେଖ, 2:40 କେ ଆମେ ବାହାରିଥିନୁ, 3:40 ବେଲେ ଘଣ୍ଟେ ଇନ ବସ୍ନୁ। ତାପରେ ଏଛେନ୍ ଯାକ ଆଉଛେ ପ୍ୟାସେଞ୍ଜର। ବେଲେ ଆମର୍ ତ ଯିବାର ଅଛେ, ବେଲେ ଯାଉଁ। ଫାଇନାଲି ଆମେ ଢୁକି ଗନୁ ଭିତରକେ। ଓକେ, ଇନ କେହେ ନି ବସି। ମସ୍ତ, ଆମେ ଇନ ବସ୍ମା ଆରାମ ସେ। ଓହୋ, ସାହୁ ଶୋଇଦେଲା ପୁରା ଆରାମ ସେ। ବେଲେ ତାପରେ ଆମେ ଜର୍ଣ୍ଣି କେ ଷ୍ଟାର୍ଟ କରୁ, ଯେହେତୁ ଟାଇମ୍ ହେଇଗଲାନ 4:40। ବୋଇଲେ ଦେଖୁଁ ଯେ ଖଲିଆପାଲି ନ କେତେ ବେଲେ ପହଞ୍ଚୁଛେ। ଗୋଟେ ଇଣ୍ଟରେଷ୍ଟିଂ ଲାଗ୍ବା, ବିନା ମତଲବରେ ଆମେ ଯାଉଛୁ, କାମ ନା କିଛି ନାଇଁ। ଭିଡ଼ିଓ ବନେଇ ଖାଲି। ସବସ୍କ୍ରାଇବ୍ କର ଜଲ୍ଦି, ଆଉ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ ଲାଗି, ଯେହେତୁ ଇ ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହେବାର୍ ଲାଗି ଯାଉଛେ। ଦେଖୁ ତ ଲାଷ୍ଟ ତକ୍ ପୁରା। ଆମର୍ ସାଙ୍ଗେ ସ୍କାମ୍ ହେଇଗଲା। ଦେଖ, ପ୍ୟାସେଞ୍ଜର ଇନ ଅଟକେଇ ଦେଇଛେ, ଆଉ ସମଲେଶ୍ୱରୀ କେ ଦେଇ ଦଉଛେ। ବୋଇଲେ ସମଲେଶ୍ୱରୀ ଖଲିଆପାଲି ଛାଡ଼ଲେ ଯେ ପ୍ୟାସେଞ୍ଜର ଇନୁ ଯିବା। ହେଟା କେନ୍ତା, ହେନ୍ତା କେନ୍ତା ହେସି? ସମଲେଶ୍ୱରୀ କେ ଏନ୍ତା ପଠାବେ କେଁ? ଆମେ ନାଇଁ ଜାନୁ। ଖିଜନୀଟା ମାନେ, ଆମେ ନାଇଁ। Plan breakup, breakup plan. ନାଇଁ, ନାଇଁ, ଆମର୍ ମିଶନ କମ୍ପ୍ଲିଟ୍ କରବାର ଅଛି, ଆମକୁ ବସି ରହିବାର ଅଛି। ଟ୍ରେନ୍ ଛାଡ଼। ଓକେ, ତ ଫାଇନାଲି ଟାଇମ୍ ହେଲା 4। 4 ବଜେ ଛାଡ଼ଲା ଆମର୍ ପ୍ୟାସେଞ୍ଜର ଲୁଇସିଙ୍ଗାନୁ। ଆମେ ଯାଉଛୁଁ, କାହାକେ ନି କହେବ ହେ, ଆମେ ଯାଉଛୁଁ ବିନା ଟିକେଟ୍ରେ। ବିନା ଟିକେଟ୍ ନି କହବ, କାହାକେ ନି କହବ। କାହା ଲାଗି ଟିକେଟ୍ ନି କାଟିଛେ, ମୁଇଁ ହେଟା ଭିଡ଼ିଓର ଲାଷ୍ଟ ଆଡ଼େ କହେମି। ବିନା ଟିକେଟ୍ରେ ଯାଉଛୁଁ, କାହାକେ ନି କହେବ। ତ ଏଇ ଟ୍ରେନ୍ ଛାଡ଼ଲାନ, ଏଛେନ୍ ୱେଟ୍ କରୁଁ। 4 ବାଜି ଗୋଟେ 3 ମିନିଟ୍ ହେଇଛେ, କେତେବେଲେ ପହଞ୍ଚୁଛେ ଖଲିଆପାଲି ନ ଯେ ଦେଖୁଁ। Let's go. ଆମେ ନାଇଁ କେଁ ଟିକେଟ୍ ନାଇଁ କାଟି ଆର୍ ଯାଉଛୁଁ ଟ୍ରେନ୍ ଦି, ଟିକେଟ୍ ନାଇଁ କାଟି କରି ଯାଉଛୁଁ। ଏ, ତମର ଟିକେଟ୍ କାଇଛେ? ଟିକେଟ୍ କରି ଯାଉନି ଦେଖ। मेरे तो एल लग गए। ପାଖେ ପାଖେ ହେଲା ଆମେ ଆମର୍ ଡେଷ୍ଟିନେସନ୍ ର। ମାତ୍ର 5 ମିନିଟ୍ ଯାଇଛେ, 5 ମିନିଟ୍ ସେ। ଦେଖୁଁ କେତେବେଲେ ପହଞ୍ଚଉଛେ, କେତେବେଲେ ପହଞ୍ଚଉଛେ ଦେଖୁଁ। ଆଜ୍ ପାଖେ ପାଖେ ପଲେଇ ଆଇଲୁନ। ମତେ ଯାହା ଲାଗୁଛେ, ଇଟା କେନ୍ ଆଡ଼େ ଅଟକାବା? 2 ନମ୍ବର ପ୍ଲାଟଫର୍ମରେ ଅଟକାବା ଏନ୍ତା ଲାଗଲାନ। ହଁ, 2 ନମ୍ବର ପ୍ଲାଟଫର୍ମ। 1 ନମ୍ବର କାଁ ବହୁତ। ଏଟା ଦେଖ, ଆଡ଼େ ଅଛେ 1 ନମ୍ବର ପ୍ଲାଟଫର୍ମ, ଇଆଡ଼େ ଅଛେ ନୂଆ ପ୍ଲାଟଫର୍ମ, ବୋଇଲେ 2 ନମ୍ବରରେ ଲାଗ୍ବା ଏଇଟା। ଓହୋ, ପହଲା ନ କାଣା ଗୁଟେ ଅଟକେଇ ଦେଇଛେ ଏଇଟା, ଟ୍ରେନ୍ ଗୁଟେ ଅଟକିଛେ ତ 1 ନମ୍ବର ପ୍ଲାଟଫର୍ମରେ, ସେଥିର୍ ଲାଗି। ଇ ଟ୍ରେନ୍ର ଖାସିୟତ କାଣା ଜାନିଛ? ଇ ଟ୍ରେନ୍ ବୋଇଲେ ଷ୍ଟେସନ୍ର ଖାସିୟତ ହଉଛେ, ଷ୍ଟେସନ୍ ପୁରା ଗୋଲ ହେଇକିନା ଅଛେ, ବୋଇଲେ କିନ୍ଦ୍ରିକିନା ରାଉଣ୍ଡ ସେପ୍ରେ ଅଛେ। ଗୋଲ ହେଇକରି ଅଛେ, ରାଉଣ୍ଡ ସେପ୍। ଆରେ ହେଲା ପ୍ଲାଟଫର୍ମ, ଏଛେନ୍ ଉତରିମା, ଟ୍ରେନ୍ ଅଟକିଲା। ଫାଇନାଲି ଆମେ ପହଞ୍ଚି ଗନୁ ଖଲିଆପାଲି ରେଲୱେ ଷ୍ଟେସନ୍ ନ। ସଭେ ଆମକେ ଭୁକୁଆ ଏନ୍ତା ଦେଖୁଛନ୍, ଯେହେତୁ ଆମେ ଇନୁ ଭିଡ଼ିଓ ବନଉଛୁ। ବାକି ଆମକେ ଇନୁ ସର୍ଭାଇଭ୍ କରବାର ଅଛେ। ନେକ୍ସଟ ପ୍ୟାସେଞ୍ଜର ଆଇବା। ଜଙ୍ଗଲ ଆଇଛୁ। ଟିଟଲାଗଡ଼ ପ୍ୟାସେଞ୍ଜର ଆଇବା ତ ଆମକେ ଇନୁ ସର୍ଭାଇଭ କରବାର ଅଛି। କେତେଟା ବଗି ଅଛି? ଏକ, ଦୁଇ, ତିନି। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଛଅଟା ନ ବଗି ଅଛି। ଓକେ, ତ ଟ୍ରେନ୍ ଏଛେନ୍ ଯିବା। ଆମେ ଏଛେନ୍ ପହଞ୍ଚିନୁ ଖଲିଆପାଲି ରେଲୱେ ଷ୍ଟେସନ। 1 ନମ୍ବର ପ୍ଲାଟଫର୍ମରେ ଲାଗିଛେ ଗୁଟେ ଟ୍ରେନ୍, ସେଥିର୍ଲାଗି 2 ନମ୍ବର ପ୍ଲାଟଫର୍ମରେ ପ୍ୟାସେଞ୍ଜର ଅଟକାଲା। ଆଉ ମୁଇଁ ତମକେ କହି ଦଉଛେଁ, ଏ ବା ଖଲିଆପାଲି ଷ୍ଟେସନ ତ ଭୟଙ୍କର ଜିନିଷ୍ ଦେଖବାର୍ ଲାଗି ମିଲଛେ। କାଣା ଯେ କହେମି, କହେନି, ତମେ ଦେଖ ଡାଇରେକ୍ଟ। ୱାଓ, ବାଇକ୍! ବୋଇଲେ ଆମକେ ଏଛେନ୍ ଇନ ସର୍ଭାଇଭ କରବାର ଅଛେ ବିଲାସପୁର ଟିଟଲାଗଡ଼ ପ୍ୟାସେଞ୍ଜର ଆବାର୍ ତକ୍। ଆମେ ସେ ହିସାବେ ହିସାବ କରିକିନା ଆଇଛୁଁ। ଇନୁ ଜୁନାଗଡ଼ ରୋଡ ପ୍ୟାସେଞ୍ଜର ଗଲା ଏଛେନ୍, ଆଉ ଟାଇମ୍ ହେଇଗଲା 4:15। 4:15 ତକ୍ ପହଞ୍ଚିଲା ଇନ ଖଲିଆପାଲି ନ। ତାପରେ ସିଆଡ଼ୁ ବିଲାସପୁର ପ୍ୟାସେଞ୍ଜର ଆଉଛେ, ଦେଖୁଁ କେତେ ଟାଇମ୍ ଲାଗୁଛେ ଯେ। ଆଉ ଇନ ପୁରା କର୍ଭ ହଉଛେ। ଚାଲ, ଆମେ ଲୁଇସିଆନୁ ତ ଖଲିଆପାଲି ଆଇଲାନ, ବୋଇଲେ ଖଲିଆପାଲି ରେଲୱେ ଷ୍ଟେସନ ଏକ୍ସପ୍ଲୋର କର। ଆମେ ସିରିୟସଲି ଖଲିଆପାଲି ଆଇଛୁଁ, ବିଶ୍ୱାସ ନାଇଁ ଲାଗବାର୍, କାହେଲେ ମୁଇଁ ଇ ଷ୍ଟେସନ ନ କେଭେ ଉତରି ନି କିନି। କଡ଼ା ହେ। ଆମର ସବକନୁ ଫାର୍ଷ୍ଟ ଟାସ୍କ ହଉଛେ, ଆମକେ ଯିବାର ଅଛେ 1 ନମ୍ବର ପ୍ଲାଟଫର୍ମକେ। ମୁଇଁ ପହଲା ଦେଖିଦେସି ଯେ ବିଲାସପୁର ଟିଟଲାଗଡ଼ ପ୍ୟାସେଞ୍ଜର କେତେ ଦୂର ହେଲାନ ବୋଲିକିନା, ଆଉ ତାପରେ ଯିମା ଆମେ 1 ନମ୍ବର ପ୍ଲାଟଫର୍ମକେ। ଆର୍ ଖଲିଆପାଲି ରେଲୱେ ଷ୍ଟେସନ ନ ଖାସିୟତ କାଣା ବୋଇଲେ, ଏଟା ଟିକେ କର୍ଭ ହେଇକିନା ଅଛେ, ଇନୁ ପୁରା କର୍ଭ ହେଇକିନା ଅଛେ। ଏନ୍ତା। ଆଉ ଇନ ପାଖେ ଆଖେ ଜଙ୍ଗଲ ଅଛେ ମସ୍ତ। ଆଉ କାଣା ଅଛେ? ଆଉ ସବକନୁ ଲାଷ୍ଟକେ ବାହାଡୁ ଆଏବ ବୋଲେ ଫାର୍ଷ୍ଟକେ ଇନ ଅଛେ ଓଭରବ୍ରିଜ। ଆଉ ତମକେ ହେତେ ଦୂର ଦୌଡ଼ିବାର୍ ଲାଗି ପଡ଼ବା। ମଝି ନାଇଁ ନ ଓଭରବ୍ରିଜ, ପୁରା ଲାଷ୍ଟ ଆଡ଼େ ଅଛେ। କାହେଲା ଯେ ଇନ ବନେଇଛନ୍ ଯେ ତ ମୁଇଁ ନାଇଁ ଜାନି। ଆମେ ଖାଲି ବୁଲି ଆଇଛୁଁ ତ ବୁଲମା ଚାଲ, let's go. ଯା ଦେଖ, ଓଭରବ୍ରିଜ ନୁ କିଛି ଏନ୍ତା ଦିଶୁଛେ ରେଲୱେ ଷ୍ଟେସନ। ମୋର୍ ଗୁଟେ ଇଚ୍ଛାଟେ ଥିଲା ଇନକେ ଆବାର୍ ଲାଗି, ଆଉ ମୁଇଁ ପଲେଇ ଆଇଲି ଖଲିଆପାଲି। ପୁରା ଖାଲି ଖାଲି ଅଛେ, କିହେ ନାଇଁ ନ ଖଲିଆପାଲି ରେଲୱେ ଷ୍ଟେସନ ନ। ଭଲ୍ ଅଛେ, ମସ୍ତ ଅଛେ। ଯୋ ଜଲଦି ବୁଲିକିନା ପଲେଇ ଆମା, 4:30 ତକ୍ ପ୍ୟାସେଞ୍ଜର ପଲେଇ ଆଇବା ଖଲିଆପାଲିକେ। ବୋଇଲେ ଆମକେ ପୁରା କିନ୍ଦ୍ରି କରି ଜଲଦି ଫେର୍ 2 ନମ୍ବର ପ୍ଲାଟଫର୍ମକେ ଯିବାର ଅଛେ। ଆଉ 2 ନମ୍ବର ପ୍ଲାଟଫର୍ମ ନ ଫେର୍ ପ୍ୟାସେଞ୍ଜର ଥି ବସିକିନା ଲୁଇସିଆଁ ଯିବାର ଅଛେ। ଆର୍ ଯଦି ଆମେ ପ୍ୟାସେଞ୍ଜର ମିସ୍ କରିଦେନୁ ବୋଇଲେ ଆଉ ଚାରା ନାଇନ ଇନୁ ଯିବାଟା, ସିଧା ଇନୁ ମେନ୍ ରୋଡକେ ଯିବାର୍ ଲାଗି ପଡ଼ବା। ଆଉ ମେନ୍ ରୋଡ ନୁ ତାପରେ ବସ୍ ଥି ଯିବାର୍ ଲାଗି ପଡ଼ବା, ଯେନ୍ଟା କି ଆମେ କରବାର୍ ଲାଗି ନାଇଁ ଚାହେଁବାର୍, ସେଥିର୍ ଲାଗି ଆମେ ଏନକେ ଆଇଛୁଁ। ଆର୍ ଇଟା କେନ୍ ଟ୍ରେନ୍ ଗୁଟେ ଅଟକିଛେ, ବଗି ମାନେ କେତେଟା ଖାଲି ଇନ ଅଟକିଛେ, ସେଥିର୍ ଲାଗି ସିଆଡ଼େ ଅଟକାଲା। ଆବୋ ଦା, ଜଲଦି ଦୌଡ଼ୁ। ସବକନୁ ଭଲ୍ ଜିନିଷ୍ ନଲକୁଆଁଟେ ଦେଖବାର୍ ଲାଗି ମିଲବା। ପାଏନ୍ ବି ବାହାରୁଛେ, ପାଏନ୍ ତ କଲର୍ ଅଲଗା ଅଛେ ରେ। ପାଏନ୍ ର କଲର୍ ଟିକେ ଲାଲ୍ ଲାଲ୍ ଅଛେ। କି ଜାନେ, ମୁଇଁ ଖଲିଆପାଲିକେ ବଦନାମ କରବାର୍ ଲାଗି ନାଇଁ ଚାହବାର୍, ଖଲିଆପାଲି is the best. ଚାଲ୍, ଦୌଡ଼ୁ। ଖଲିଆପାଲି station. This is Khaliapali. ଓ, ପାଏନ୍ ବାହାରିତା ହେ, ଲେକିନ୍ ଗରମ ଗରମ ପାଏନ୍। ହେ ଦେଖ, ହେ ଦେଖ, ଖଲିଆପାଲି ବାଇକ୍ ଷ୍ଟେସନ। ମସ୍ତ। ହେତ୍କି ତ ଦେଖମା, ଆଉ ବେଶୀ କିଛି ନାଇଁ ଦେଖମା, ଯେହେତୁ ଆମେ ଗଭର୍ନମେଣ୍ଟ ଏମ୍ପ୍ଲୟି ନାଇଁ ସେ କି ଅଫିସର ମାନେ ନାଇଁ ସେ ଚେକ୍ କରି ଆଇଛୁଁ। ଆମେ ଖାଲି ବୁଲି ଆଇଛୁଁ, ଗୁଟେ ମଜା ନେବାର୍ ଅଛେ ଆମକେ, ଜଷ୍ଟ ଚିଲ୍ ଚିଲ୍ କରବାର୍। ଇଟା ହଉଛେ ପ୍ଲାଟଫର୍ମ, ଆମେ ହାଡୁ ଆଇନୁ, ଟ୍ରେନ୍ ଏନ୍ତା ଅଟକିଛେ ପୁରା ରାଉଣ୍ଡ ହେଇକିନା। ଇନୁ ତମେ ଇଆଡ଼େ ଯିବ, ହାଡ଼େ ଅଫିସ୍ ଅଛେ। ଏନ୍ତା ଯିବ, ଇନ ଟିକେଟ୍ କାଉଣ୍ଟର, ତାପରେ ନୋଟିସ୍ ବୋର୍ଡ, ଆଉ ଆମେ ଏନ୍ତା କିନା ଇନୁ ବାହାରି ଯିମା। ଓକେ, ତାପରେ ଏନ୍ତା ଅଛେ ଜାଗା, ଇନ ବୋର୍ଡଟେ ଲାଗିଛେ, ଇନ ଇଟା କିନ୍ଦ୍ରି କରି ଯିବ। ଆଉ ଇନ ଜଙ୍ଗଲ ଅଛେ, ମସ୍ତ ସେନ କ୍ୱାର୍ଟର ମାନେ ଅଛେ। ନାଇସ୍। କଲିଆପାଲି। ଆମେ ଟିକେ ଇଆଡ଼ୁ ବୁଲିକିନା ଆଉଛୁ। ପ୍ୟାସେଞ୍ଜର ଆମେ ପହଞ୍ଚାମୁ, ସିଓର ପକ୍କା ପହଞ୍ଚାମୁ। ଆମେ ମସ୍ତ ଇଆଡ଼େ ଟିକେ ବୁଲି ଆଇଛୁ, ବୁଲମା ଟିକେ ନା ଆଇଛୁ ଖଲିଆପାଲି ବଲେ। ଇଆଡ଼ୁ ସର୍ଟକଟ୍ ରାସ୍ତା ଦେଖିନି କିନି ଇନ ଅଛେ ବୋଲେ ଇଆଡ଼ୁ ଯାଇ ହେବା ଆରାମସେ, ମସ୍ତ ଯାଇ ହେବା। ତମକେ ବି ଦେଖେଇଦେମି ଖଲିଆପାଲି ସର୍ଟକଟ୍ ରାସ୍ତା କେନ୍ଟା ଯେ। ଆଉ ଇଟା ଆମେ ଆଗକେ ଆଗକେ ଟିକେ ଟିକେ ଆଇଲୁ ନ। ଦେଖ ଖଲିଆପାଲି କେନ୍ତା ଅଛେ ଯେ ଟିକେ। ଗାଁ ଟିକେ ଆଗାଡ଼େ ଅଛେ ଗାଁ, ଇଟା ସବୁ କ୍ୱାର୍ଟର ମାନେ ଅଛେ, ଇଆଡ଼େ ସବୁ କ୍ୱାର୍ଟର ମାନେ ଅଛେ। ରେଲ୍ ମାନଙ୍କର କ୍ରସିଂର ଲାଗି ରାସ୍ତା ବି ଇନ ଅଛେ। ଇଟା ଓଭରବ୍ରିଜ, ଇଟା ରାସ୍ତା। ଇନୁ କ୍ୱାର୍ଟର ମାନେ ଇଆଡ଼ୁ ରାସ୍ତା, ଇଆଡ଼ୁ ଯାଇପାର ବାହାରକେ। ଆମେ ଆଇଲୁ ସିଆଡ଼ୁ, ହଁ। ଇଆଡ଼ୁ ବି ରାସ୍ତା କେଁ? ହେଁ? ହେ। ଓକେ। ତ ଇନୁ ବି ରାସ୍ତା ଅଛେ, ଇନୁ ବି ଆରାମସେ ତମେ ଆସିପାର। ମସ୍ତ ହେ। ଛେଲ୍ ମାନେ ବି ଖାଉଛନ୍ ବଢ଼ିଆ। ଖଲିଆପାଲି ରେଲୱେ ଷ୍ଟେସନ ଭଲ୍ ଲାଗଲା ନା ବୋ? ଭଲ୍ ଲାଗଲା। हम हैं खलियापाली में। ଖଲିଆପାଲି ନୁ ଆମେ ପହଞ୍ଚି ଗନୁ। ଏଛେନ୍ ଯାଉଛୁଁ ଏକ୍ସପ୍ଲୋର କରି। ଦେଖ, ଖଲିଆପାଲି ନ କାଣା କାଣା ମସ୍ତ ମସ୍ତ ଜିନିଷ୍ ଅଛେ ଯେ। ମୁଇଁ ଶୁଣିଥିଲି ଇନ ତଲେ ଗୁଟେ ରାସ୍ତାଟେ ଅଛେ, ଆର୍ ଓଭରବ୍ରିଜର ଇଆଡ଼ୁ ଗୁଟେ ବି ରାସ୍ତା ଯାଇଛେ। ବୋଇଲେ ଇଟା ହେଇଥିବା, maybe this is the way। ଇଆଡ଼ୁ ଗୁଟେ ଜଙ୍ଗଲି ରାସ୍ତା ଯାଇଛେ, କେନ୍ ଆଡ଼େ ଯାଏସି ଯେ କି ଜାନେ। ଇନୁ ଗୁଟେ ତଲକେ ଯିବାର ରାସ୍ତା ଅଛେ। ଓକେ, ତ ଆମେ ଉତରିଛୁଁ। ଆମର ଟାଇମ୍ କମ୍ ଅଛେ, ଯେହେତୁ ଡୁଙ୍ଗରିପାଲି ତକ୍ ଆଇଲା ନ ପ୍ୟାସେଞ୍ଜର। ବୋଇଲେ ଇ ତଲ୍ ଆଡ଼େ ଯେନ୍ ରାସ୍ତା ଅଛେ, ଆଡ଼େ ଟିକେ ଯଉଁ, ଦେଖିଦେମା କାଣା କାଣା ଅଛେ ଯେ। ସବୁଆଡ଼େ ବୁଲି କିନ୍ଦରିକିନା ଯିମା ବୋଇଲେ ସେନ ମଜା ଲାଗ୍ବା। ଦୌଡ଼ୁ, ଦୌଡ଼ୁ। ଆଦରି ରାସ୍ତା ଫିର୍ କାଟ। ଦୌଡ଼ି ବି ନେବାର ଜୁତା ଜୁତି ପିନ୍ଧି। ଇନୁ ତଲୁ ରାସ୍ତା ଅଛେ। ଡୁଙ୍ଗରିପାଲି ଛାଡ଼ଲା କାଁ ହେଲେ ଟ୍ରେନ୍। ଏଟା ଅଛେ ରାସ୍ତା। ହୋ, ଇଟା ସେ ରାସ୍ତା। ଏ ଭିତରକେ ଅଛେ, ଆମେ ହାଡ଼େ ନାଇଁ ଯାଉନ, ଆମେ ଯାଉଛୁ। ଠିକ୍ ଅଛେ, ତ ଆମେ ଏଛେନ୍ ଯାଉଛୁଁ ଷ୍ଟେସନକେ। ଫେର୍ ଯେତେ ବୁଲବାର ଥିଲା ବୁଲି ଦେଲୁ, ରାସ୍ତା ଖରାପ ଅଛେ, ହେଲେ ବି ଟେମ୍ପୁ ମାନେ ଇଆଡ଼ୁ ଯାଉଛେ। ହଉ, ବେଲେ ଆମେ ଏଛେନ୍ ଯାଉଛୁଁ ଷ୍ଟେସନକେ, ଯେହେତୁ ଡୁଙ୍ଗରିପାଲି ଛାଡ଼ଲା ପ୍ୟାସେଞ୍ଜର। ଆଉ ଯଦି ଆମେ ମିସ୍ କରିଦେନୁ ଟ୍ରେନ୍, ଆଉ କିଛି ଚାରା ନାଇନ। ମଜା ଲାଗଲା ଆସିକିନା। ବାକି ତମେ ଯଦି ଖଲିଆପାଲି ଯାଉଛ ବୋଲେ ଏଇ ଜାଗା ସିଓର ଆଇବ। ଇନ ଗୁଟେ ସିକ୍ରେଟ ବସବାର ଜାଗା ଅଛେ। କାହା ଲାଗି ଆଇବ କି ଜାନେ, ଏଟା ତମେ ଜାନିଛ, ମୁଇଁ ନାଇଁ ଜାନି। ହାତ ମାରମା ତ? ମାର ବୋ ମାର। ମାନେ ହସବାର କି ନି ବୋ? ହସବାର କଥା କି ନି, ମୁଇଁ ହାତ ମାରୁଛେଁ ପୁରେ। ଫାଇନାଲି ଆମର ପ୍ୟାସେଞ୍ଜର ଆସିଗଲା ବିଲାସପୁର, ଟିଟଲାଗଡ଼, ରାୟପୁର ପ୍ୟାସେଞ୍ଜର। ସଭେ ମତେ ଭକୁଆ ଏନ୍ତା ଦେଖୁଛନ୍, ଯେହେତୁ ସେମାନେ ଭକୁଆ ଭାବୁଛନ୍, ବାକି ମୁଇଁ ଭକୁଆ ନାଇଁ ସେ। ସେମାନେ ହେନ୍ତା ଭାବୁଛନ୍ ସିନା, ବାକି ନାଇଁ ସେ। ଆମେ ଭ୍ଲଗ ବନଉଛୁଁ, ସବସ୍କ୍ରାଇବ କର ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛ। ଏଖାନେ ଆମକେ ବସବାର ଅଛେ ଗୁଟେ ଜାଗା ଦିଏ, ଲାଷ୍ଟ ବଗି ବି ପଲେଇ ଯିବାରେ। ଅଟକିବା କେଁ ଯେ? ନାଇଁ ତ ନର୍ଦି ନର୍ଦି ବସମା ହବ। Oh my God! ବହୁତ ଦୂର ପଲେଇଗଲା ପ୍ୟାସେଞ୍ଜର, ବହୁତ ଦୂର ପଲେଇ, ବହୁତ ଦୂର ପଲେଇଗଲା। ଓକେ, ଫାଇନାଲି ଆମେ ପହଞ୍ଚିନୁ। ପ୍ୟାସେଞ୍ଜର ଥି ଢୁକମା ଏଛେନ୍। ଟାଇମ୍ ହେଲା 5 ଆର୍ ଫାଇନାଲି ଆମେ ପହଞ୍ଚି ଗନୁ ଲୋଇସିଙ୍ଗା ନ। ମସ୍ତ। ଇନ ଠିଆ ଉଠି ଉଠି, ଯେହେତୁ ଭିଡ଼ ବହୁତ ହେଇଛେ କିନି, ହେଲେ ଇନ କେବେ ଠିଆ ନାଇଁ ଉଠବ। ଭିଡ଼ ବହୁତ ହେଇଛେ ଯେ ଆମେ ଇନକେ ଆଇଛୁଁ। ଇନ ଠିଆ ହେଇଥିନୁ, ରାସ୍ତାନୁ ବହୁତ ଦୂରରେ ଥିନୁ। Finally, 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 ଅଟକ, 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 ଟ୍ରେନ୍। ଫାଇନାଲି ଆମେ ଉତରି ଗନୁ ଲୋଇସିଙ୍ଗାନ। ହଁ, ବଢ଼ିଆ ଲାଗଲା ଲୋଇସିଙ୍ଗା ଆସିକରି। ଭଲ୍ ଲାଗଲା ଆଜିର ଜର୍ଣ୍ଣି। ଲୋଇସିଙ୍ଗାନୁ ଖଲିଆପାଲି, ଖଲିଆପାଲିନୁ ଲୋଇସିଙ୍ଗା, ନାଇଁ, ଖଲିଆପାଲି ରେଲୱେ ଷ୍ଟେସନ୍ ଏକ୍ସପ୍ଲୋର କଲୁ ଆମେ ଆଜି। କାଲି ଆମେ ଲୋଇସିଙ୍ଗାନ ତ ପହଞ୍ଚି ଗନୁ। ବେଲେ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଯଦି ଚ୍ୟାନେଲ୍ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ କର, ଆଉ ଭିଡ଼ିଓକେ ଲାଇକ୍ ନାଇଁ କରବାର୍ ବେଲେ ଲାଇକ୍ କର, ଆର୍ ଏନ୍ତା ଭିଡ଼ିଓ ଆର୍ ଦେଖବାର୍ ଲାଗି ସବସ୍କ୍ରାଇବ୍ କରିଥ। ଆଉ ସବୁଦିନ ସକାଲେ 7 ବଜେ ୱେଟ୍ କରିଥ, ମୋର୍ ଭିଡ଼ିଓ ପକ୍କା ଆଏବା। ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ନେଇକିନା ଆଏମି, ସେଥିର୍ଲାଗି ସବସ୍କ୍ରାଇବ୍ କର। ବାଏ ବାଏ, ଦେଖା ହେବା ନୂଆ ବ୍ଲଗ୍ ଥି।